ତ ଆମେ ଏଇଟା ପହଞ୍ଚି ଗଲୁ, ସମସ୍ତଙ୍କୁ ୱେଟ୍ କଲୁ। ବହୁତ ସାରା ଲୋକ୍ ଆସିଥିଲେ, ଆଉ ଆମର ରିଲେଟିଭ୍ ମାନେ ଆସିଥିଲେ, ମୋ ନନ୍ଦ ଘର୍ ନନ୍ଦ ମାନେ ଆସିଥିଲେ, ଆରୁ ତାଙ୍କର୍ ଯା ମାନେ, ତାଙ୍କର୍ ଶାଶୁ ଶ୍ୱଶୁର ଆସିଥିଲେ, ତ ସମସ୍ତଙ୍କର ସାଙ୍ଗେ ଭିଡ଼ଲୁ। ତାପରେ ଏଇଟା ଦୁଲହନ୍ ସାଙ୍ଗେ ଟିକେ ଗୋଟେ ଫଟୋ କାଢ଼ମୁ, ଆସିଛୁ ବିହାଘରକେ ବୋଇଲେ ତ ଦୁଲହନ୍ ସାଙ୍ଗେ ଗୋଟେ ଫଟୋ କାଢ଼ମୁ, ହେଟାର୍ ଲାଗି ୱେଟ୍ କରୁଛୁ। ତ ଏଇଟା ମତେ ଦିଦି ଡାକଲେ କି ଆଉ ଆସ୍ ଆସ୍, ତୁଇ ଫଟୋ କାଢ଼ିଦେମୁ ଆଗେ ବୋଲିକିନା, ତ ହେଥିର୍ ଲାଗି ମୁଇଁ ଗଲି। ମିନି ଖୁବ୍ ବିଚାର୍ କରୁଥାଏ, ଏତେ ବିଚାର୍ କଲା ବୋଇଲେ ମତେ ଖାଲି ଧରିତା, ତା ପାପା ପାଖେ ନି, ତା ଜେଜେ ପାଖେ ନି, କାହା ପାଖେ ନି ଯେ, ଖାଲି ମୋର୍ ପାଖେ। ସେ ଯେନ୍ତା ଗୁଟେ ଥରକେ ଦେଖିଦେବା ନି କି ଲୋକମାନକେ, ବୋଇଲେ ଇଏ ଧର୍ମି ଭଲ୍ ବା, ଇଏ ଧର୍ମି ଭଲ୍ ବା, ସେ ଧର୍ମି ଭଲ୍ ବା, ସବୁ ନ୍ୟୁ ନ୍ୟୁ ଫେସ୍କେ ଯେତେବେଲେ ଦେଖିଦେବା, ତ ସିଏ ଆରୁ ନେଇ ନା, ଆର୍ କାହା ପାଖେ ନେଇ ଯାଏନା, ଚିହ୍ନଲା ଲୋକ୍ ପାଖେ ବି ନେଇ ଯାଏନା, ଗୁଟେ ତାର୍ ମାମାକେ ଛାଡ଼ିକିନା। ତାର୍ ମା ପାଖେ ହିଁ ଆସ୍ବା, ଆର୍ କାର୍ ପାଖେ ନେଇ ଯାଏନା। ଏନ୍ତି ଷ୍ଟେଜ୍ ନେ ଗୀତ୍ ଚାଲୁଥିଲା ତ ଏନେ ସେ ଟିକେ ଖୁସ୍ ହେଇକିନା ଏନେ ଛିଡ଼ା ହେଇଛେ, ନି ତ ମୋର୍ କାଖନୁ ନି ଉତରୁଥାଏ ନା। ତ ଆମେ ଏନେ ଫଟୋ ଫୁଟା କେତେଟା କାଢ଼ଲୁ। ଦେଖୁନ୍ କେତେ ବ୍ୟୁଟିଫୁଲ୍ ବ୍ରାଇଡ୍। ଇଟା ଥ୍ରୀ ସିଷ୍ଟର୍ସ ସେମାନେ, ଇଟା ଦୁଇ ବହେନ୍, ତାପରେ ଇଟା ମଝିଟା ଯେନ୍ ବଡ଼୍, ସେ ହଉଛନ୍ ଦୁଲହନ୍। ତ ଆମର୍ ମିମି ଦେଖୁନ୍, ଏନେ ଗାନା ବାଜୁଛେ ତ ଏନେ ସେ ଡ୍ୟାନ୍ସ କରି ପକଉଛେ। ଇନେ ଟିକେ ସେ ଖୁସ୍ରେ ରହେଲା, ନାଇଁ ତ କାର୍ ଘରକେ ବି ଗଲୁ, ଘରେ ନି ପସେଇ ଦି, ବାହାରକେ ଚାଲ ନା ବୋଲୁଥାଏ। ଭିତରେ ପଶଲେ ଇଏ ଟିକେ ଧର୍ମି, ସେ ଟିକେ ଧର୍ମି ବୋଲିକିନା କହେଲେ ନାଇଁ ନା, ପୁରା ସେ କାନ୍ଦି ଦଉଥାଏ ଯେ ଏନ୍ତା ନାଇଁ, ମୋବାଇଲ୍ ଲଗେଇ ଦିଅ, ନାଇଁ ତ ଚାଲ ବାହାରକେ ଚାଲ, ମତେ ଧରିକିନା ବୁଲ, ଏନ୍ତା ବୋଲେ।